ହ୍ୟାଲୋ ଦୋସ୍ତ, welcome ମାଇ ୟୁଟ୍ୟୁବ୍ ଚ୍ୟାନେଲ୍ ବିକାଶ କବିକେ ସ୍ୱାଗତ। ଆଜି ଥିଲା ଆମର ଭବାନୀପାଟଣା ବ୍ଲକ ସ୍ତରୀୟ କଳାହାଣ୍ଡି ଉତ୍ସବରେ ମତେ ଡକା ହେଇଥିଲା। ତ ଏତେବେଲୁ ଆମେ କାଁ କର୍ମୁ ବଏନୁ, ଆମର ପ୍ରୋଗ୍ରାମ୍ ତ 4 ବଜେ ଥିଲା, ଯେଉଁ ଫୁଲି ଝରଣାରେ ଟିକେ ବୁଲିକରି ଆସ୍ମା ବଏନୁ। ଆର୍ ଇଟା ସେନର୍ ଦୃଶ୍ୟ ଆପଣମାନେ ଟିକେ ଦେଖୁନ୍। ଫୁଲି ଝରଣା ଆମର କଳାହାଣ୍ଡିକେ ଯେବେ ଆସ୍ଲେ ବି ଆଜ୍ଞା, ଫୁଲି ଝରଣକେ ନେଇ ଭୁଲବେ। ଫୁଲି ଝରଣା ହଉଛେ ଆମର ବହୁତ ବଢ଼ିଆ ଜାଗା, ଦେଖବେ। ଆର୍ ସେ ସିନ୍ଟା ଟିକେ ଦେଖୁନ୍, କୁମ୍ଭୀରଟା ଟିକେ ଫାଟି ଯାଇଛେ। କୁମ୍ଭୀର ସିନା ଫାଟି ଯାଇଛେ, ଭାଙ୍ଗି ଯାଇଛେ, ହେଲେ ଆପଣମାନଙ୍କର ମନ୍ ଯଦି ଭାଙ୍ଗି ଯାଇଛେ ବଏଲେ ବି ଇନା ପାରେକେ ପରଛା ଲାଗ୍ବା ଆଜ୍ଞା। ପଖନ ଉପରୁ ପାଏନ୍ ଝରୁଥିବାର ଦୃଶ୍ୟ ଦେଖଲେ, ଆର୍ ଇ ଦୃଶ୍ୟ ଦେଖଲେ ଗୁଟେ ଗୀତ୍ ମନେ ପଡ଼୍ସି, ସେ ସର୍ବେଶ୍ୱର ଆଜ୍ଞାଙ୍କର ଗୀତ୍। ଗେଲ୍ଫି ନଉଛନ୍ ସେଲ୍ଫି, ଖାଉଛନ୍ କୁଲଫି। ତ ବର୍ତ୍ତମାନ ଆମର ପ୍ରୋଗ୍ରାମ ଆଡ଼େ ଟିକେ ଯିମା, ବର୍ତ୍ତମାନ ଟିକେ ଦେଖମା ଓଡ଼ିଶୀ ନୃତ୍ୟ। ତ ଇଟା ତ ଥିଲା ଓଡ଼ିଶୀ ନୃତ୍ୟ। ବର୍ତ୍ତମାନ ଦେଖମା ବଡ଼ମା ମାନର ଡ୍ୟାନ୍ସ, ଆର୍ ବଡ଼ମା ମାନର ରସରକେଲି ଡ୍ୟାନ୍ସ ଟିକେ ଦେଖମା। ଆଶା କରୁଛେଁ ବଡ଼ମା ମାନର ଡ୍ୟାନ୍ସ ଭଲ୍ ଲାଗିଥିବା। ଆର୍ ମତେ ତ ଜାନିଛନ୍, ବ୍ୟଙ୍ଗ କବି, ଯାହା କହେସି ଭାବି ଭାବି। ଆରୁ ଇଟା ହଉଛେ ବହୁତ ସ୍ୱାର୍ଥପର ଦୁନିଆ। ଆଖିର୍ ପାଏନ୍ ପୁଛବାକେ ତ ସମସ୍ତେ ଆସବେ ଆଜ୍ଞା, ହେଲେ ସିଗନ ପୁଛବାକେ କିହେ ନି ଆସ। ହେଥିର୍ ଲାଗି ରୁମାଲ୍ ଗୁଟେ ଗୁଟେ ଆନଥିବେ। ତ ଘୁମରି ଘୁମରି କରି ନି ଝୁମରି କରି ଆମର୍ ପ୍ରୋଗ୍ରାମ ସରଲା କେ ଆମେ ପଲେଇ ଆସ୍ନୁ ଆମର୍ ଘରକେ। ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଇ। ଆଜି ପାଇଁ ଭିଡ଼ିଓଟା ଏତ୍କି, ନମସ୍କାର।